ହେଇଛେ। ଏଇ ସପ୍ତା ତ ମୁଇଁ ବି ଫାର୍ଷ୍ଟ ଟାଇମ ଦେଖୁଛେଁ। କେନ୍ତା ସପ୍ତା କେନ୍ତେ ବୁନକର ଭାବି କରି ବନେଇ ଯାଇଛେ ବଡ଼େ। ତାର ଆଁଚଲ ବି ବଢ଼ିଆ ହେଇଛେ। ଆଁଚଲ ବି ତ କଲର କେନ୍ତା ଭରି। ଏଥିରେ ବ୍ଲାଉଜ ପିସ୍ ୱାର୍କ ବି ଅଛି। ପ୍ରଜାପତି ଡିଜାଇନ। ଆଉ ପ୍ରିମିୟମ ରୁ ପ୍ରିମିୟମ ଦେଖୁନ୍ ନା, ବ୍ଲାଉଜ ପିସ୍ ର ୱାର୍କ ଟିକେ ଦେଖୁନ୍, କେତେ ହେଭି ଲାଗୁଛେ, କେତେ ଲକ୍ଜରିୟସ୍ ଲାଗୁଛେ ଦେଖୁନ୍। ପୁରା ହେଭି ଲାଗଲା କଲେକ୍ସନଟା। ଏଟାର ବଡି ବି ସାଇନିଂ ବି ଆସୁଛେ ଆଉ କପଡ଼ା ବି ବଢ଼ିଆ ଅଛି। 15,000 ଉପରେ ହେଇଥିବା ଯେନ୍ କଲେକ୍ସନଟା ହେଇଛେ। ଏଟା ଆସିଯିବା ମାତ୍ର 9500 ରେ ଆସିଯିବା। ମାତ୍ର? ମାତ୍ର 9500 ରେ। 9500 ରେ ଦେଖୁନ୍, ଇ ସପ୍ତା, ଇ କ୍ୱାଲିଟି ଦେଖୁନ୍, ଖୁଜବେ ବେଲେ କାହିଁ ନା ପାନ୍ ଲେକିନ୍। Red colour. ଆଉ ଏଟା ଦେଖୁନ୍, ଏଟା ଆଁଚଲ, ଆଉ ସପ୍ତା ବି ଆଁଚଲ ବି ବଢ଼ିଆ ହେଇଛେ। ମୟୂର ଆଉ କଲସ ଅଛେ। ବଢ଼ିଆ ଆଁଚଲଟେ ଅଛେ, ବଢ଼ିଆ ଷ୍ଟାଇଲ, ପୁରା ନୂଆ ଷ୍ଟାଇଲ। ଏଟା ତ କିଛି ନା ବି 7000, 8000 ଉପରେ ହେଇଥିବା ଯେନ୍ତା ଦିଶୁଛେ। ନା, ଏଟା ମାତ୍ର 6500। ମାତ୍ର? ପୁରା ହେଭି ରୁ ହେଭି କଲେକ୍ସନ, ହେଭି ଦିଶୁଛେ ବି ଶାଢ଼ୀଟା। ତଲେ ପାଞ୍ଚଟା ବର୍ଡର ଅଛେ, ଉପରେ ଦୁଇଟା ବର୍ଡର, ସାତଟା ବର୍ଡର ଅଛେ। ସାତଟା ବର୍ଡର ଶାଢ଼ୀ। ପିନ୍ଧିକିରି ବାହାରି ଯିବେ, ପଚରି ଦେବେ କେନୁ ଆନଲୁ ବୋଲି ଶାଢ଼ୀ, ହେନ୍ତା ଶାଢ଼ୀ ଏଟା ଦେଖୁନ୍। ସାଇନିଂ ବି ଆସୁଛେ, କଲର କମ୍ବିନେସନ ବି କେତେ ସୁନ୍ଦର ଲାଗୁଛେ। କେତେ ସୁନ୍ଦର ଲାଗୁଛେ। ବ୍ଲାଉଜ ପିସ୍ ୱାର୍କ ବି ଅଛେ ଦେଖୁନ୍। ବ୍ଲାଉଜ ପିସ୍ ୱାର୍କ କେତେ ହେଭି କାମ ହେଇଛେ ଦେଖୁନ୍। ସେ ଛତ୍ରୀର ଡିଜାଇନ ଅଛେ, ବ୍ଲାଉଜ ପିସ୍ ୱାର୍କ ବି ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ଏଟା ଆସିଯିବା। ବାହାରି ଯିବେ, ପଚରି ଦେବେ। ଆଉ ଏଇଟା ତ ଆମର ଭାଇରାଲ ଶାଢ଼ୀ ହେ। ଏଟା ସେ ଭାଇରାଲ ଡିଜାଇନ ତାଙ୍କର ପୁରା ଏତ୍କି ସାରା ବି ଭିଡିଓ ଇ ଶାଢ଼ୀ ଦେଖେଇ ଏତ୍କି ଭାଇରାଲ। ଏଟା ଟିକେ ୟୁନିକ୍ ଆଉ ଟିକେ ଅଛେ। ଅପଡେଟ କରା ହେଇଛେ ଫେର୍। ହଁ। ଏଟା ହେଲା ଆଁଚଲ। ଏଟା ତାର ବ୍ଲାଉଜ ପିସ୍ ୱାର୍କ ବି ଅଛେ। ୱାର୍କ ବି ଅଛେ। ଇ ଶାଢ଼ୀ ଆମେ ଯେତେ ଥର ଦେଖେଇଛୁ, ସେ ଭିଡିଓ ସେତେ ଥର ଭାଇରାଲ ହେଇଛେ। ଦେଖୁନ୍, 1.5 ମିଲିୟନ ଉପରେ ସେ ଭ୍ୟୁ ଗଲାନ, ଭିଡିଓର ଭ୍ୟୁ ଗଲାନ। ଆଉ ଫିର୍ ବି ଦେଖୁନ୍, ସେ ଶାଢ଼ୀର ଡିମାଣ୍ଡ ଏତ୍କି ଅଛେ ଯେ ଫେର୍ ବାରମ୍ବାର ଦେଖା ପଡୁଛେ। ଦେଖୁନ୍, ଉପରେ ସପ୍ତା। ଆଉ ଇ କଲେକ୍ସନ ଆମେ ଯେତେ ଆନଲେ ବି ଆମେ ପୁରେଇ ନାଇଁ ପାରବାର। ହେତ୍କି ଇଟା ଡିମାଣ୍ଡିଂ ଶାଢ଼ୀ। ସାତ ଧଡ଼ି ବାଲା ଶାଢ଼ୀ ଦେଖୁନ୍, ଇଟାର ପ୍ରାଇସ୍ କାଣା ହେବା? ଇଟା 7700 ରେ ମିଲିଯିବା। ଆପଣଙ୍କୁ ଜୁହାର, ଆଉ ଫିର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ପହଞ୍ଚି ଗଲିନ ସମ୍ବଲପୁରର ଭାଇରାଲ ସମ୍ବଲପୁରୀ ଶାଢ଼ୀ ବେପାରୀ ବିଚିତ୍ରା ହ୍ୟାଣ୍ଡଲୁମ୍‌କେ। ବହୁତ ବଢ଼ିଆ ବଢ଼ିଆ ତାଙ୍କନ ଶାଢ଼ୀ ମିଲି ଯାସି, ଆଉ ଚିପ୍ ରୁ ଚିପ୍ ପ୍ରାଇସ୍ ମିଲି ଯାସି, ସେଥି ବୋଲେ ଆପଣମାନେ ବହୁତ ପସନ୍ଦ କରସନ୍। ଆଉ ଆଜିକା ବି ହେନ୍ତା କଲେକ୍ସନ ଦେଖାବାର୍ ଲାଗି ଫିର୍ ପହଞ୍ଚି ଗଲିନ, ବେଷ୍ଟ ରୁ ବେଷ୍ଟ କ୍ୱାଲିଟି ଶାଢ଼ୀ ମାନେ ଆସି ଯାଇଛେ। ତ କେନ୍ତା ଶାଢ଼ୀ ଅଛେ, କେନ୍ତା ପ୍ରାଇସ୍ ମିଲୁଛେ, ସେଟା ଆଗକେ ଦେଖୁନ୍। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ଭିଡିଓ ଦେବା, ଆଉ ଭିଡିଓ ଲାଷ୍ଟ ଯାକ ଦେଖୁନ୍ ବିନା ସ୍କିପ୍ କରି। ଆଉ ତ ଚାଲୁନ୍, ଭିଡିଓକେ ବିନା ଡେରି ଷ୍ଟାର୍ଟ କରମା, ଦେଖମା ସମ୍ବଲପୁର ବିଚିତ୍ରା ହ୍ୟାଣ୍ଡଲୁମ୍‌ରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ତାଙ୍କଠୁ କିଛି ଏନ୍ତା ପ୍ରକାର ଦେଖୁନ୍, ପାଟର କଲେକ୍ସନ ଦେଖୁନ୍, କେତେ ବଢ଼ିଆ ବଢ଼ିଆ କଲେକ୍ସନ, ଏକ ସେ ଏକ କଲେକ୍ସନ ପାଟ ଶାଢ଼ୀ ଆଭେଲେବଲ୍ ଅଛେ। ଆଉ ପାଟ ଶାଢ଼ୀର ଦେଖୁନ୍, ବହୁତ ବଢ଼ିଆ କଲେକ୍ସନ ତାଙ୍କନୁ ଆସି ଯାଇଛେ ନୂଆ ନୂଆଟା। ଆଉ ତାର ସାଙ୍ଗେ ସାଙ୍ଗେ ଦେଖୁନ୍, ଏଇଟା କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ହ୍ୟାଙ୍ଗିଂ କରାହେଇଛେ ଦେଖୁନ୍, ପୁରା ଲେଟେଷ୍ଟ ଡିଜାଇନ ମାନେ। ଆଉ ଇଆଡ଼େ ଦେଖୁନ୍, ଆଉ ଆପଣମାନଙ୍କର ଫେଭରେଟ୍ ଡିଜାଇନ ମାନେ ସବୁ ଇଆଡ଼େ ଇଟା ଆନିକରି ଲଗେଇ ଦେଲେନ। ଆଉ ତାଙ୍କର ଦେଖୁନ୍, ଷ୍ଟକ୍ ଦେଖୁନ୍ କେତେ ପ୍ରକାର ଅଛେ। ଆଉ ଆଜିର ଭିଡିଓରେ ଦେଖମା ଇ ଗଦି ଆଉ ଏଇଟା ଦୁଇଟା ସବୁ ନୂଆ ନୂଆ କଲେକ୍ସନ। ତ ଯାଉଁ, କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସ୍ ମିଲୁଛେ, ଡାଇରେକ୍ଟ ତାଙ୍କନୁ ପଚାରମା। ତ ନାନୀ, ଫେର୍ କା ସ୍ୱାଗତ। ଜୁହାର, ମୋର୍ ନାଁ ହଉଛେ ବିଚିତ୍ରା ମେହେର। ଆମର୍ ଦୁକାନର ନାଁ ହଉଛେ ବିଚିତ୍ରା ହ୍ୟାଣ୍ଡଲୁମ୍, ଆଉ ଦୁକାନଟା ଅଛେ ବଡ଼ ବଜାର ସମ୍ବଲପୁର, ସମଲେଇ ମନ୍ଦିର ପାଖେ। ସମ୍ବଲପୁର ବଡ଼ ବଜାର ସମଲେଶ୍ୱରୀ ମନ୍ଦିର ପାଖେ ହିଁ ତାଙ୍କର ଦୁକାନଟା ଅଛେ। ଯେନ୍ ମାନେ ବି ଆସବେ, ତାଙ୍କର ନମ୍ବର ଯେନ୍ ଦିଆ ହେଇଛେ, କଲ୍ କରବେ ଯେ ଆପଣଙ୍କୁ ଯାଇକି ରିସିଭ୍ କରି କରି ଆନବେ, ଆପଣମାନେ ନିଜେ ଏଟା ତାଙ୍କର ଦୁକାନକେ ଆସିକରି ସବୁ କଲେକ୍ସନଟା ଦେଖି ପାରବେ। ଏଟା ତ ଯେନ୍ ମାନେ ଘରକେ ଆସିକରି ଦୁକାନକେ ଆସିକରି ନେଇ ପାରବେ, ଯେନ୍ ଅନଲାଇନ୍ ମଗାଲେ ବି ପଠାସନ୍ ନାଇଁ? ହଁ, ଅନଲାଇନ୍ ମଗାଲେ ବି ଆମେ ପୋଷ୍ଟାଲରେ ପଠେଇଦେମୁ। ସ୍ପିଡ୍ ପୋଷ୍ଟ ମାଧ୍ୟମରେ ସ୍କ୍ରିନଶଟ କରି ପଠାବେ, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟଟା ପଠାବେ। ଆମେ ଯେତ୍କି ବି ଭିଡିଓ ଦଉଛୁଁ, ଯେନ୍ଟା ବି ଭଲ୍ ଲାଗୁଛେ, ସ୍କ୍ରିନଶଟ କରିକିରି ଇଟା ହ୍ୱାଟ୍ସଆପ୍ ନମ୍ବର ବି ହେ, ହ୍ୱାଟ୍ସଆପ୍‌ରେ ମେସେଜ କଲେ ଆମେ ଫୁଲ୍ ଫଟୋ ବି ଦେଇଦେମୁ, ଆଉ ବି ଫଟୋ ମାଗଲେ ବି ଆମେ ଦେଇଦେମୁ। ଆଉ ଯେନ୍ଟା ଭଲ୍ ଲାଗୁଛେ ସେଟା ଫୋନ ପେ କରବେ, ଆଡ୍ରେସଟା ଦେବେ ବେଲେ ଆମେ ପୋଷ୍ଟାଲରେ ପଠେଇଦେମୁ। ଏଇଟା ହେଲା ପ୍ରୋସେସ ଦେଖୁନ୍, ଶାଢ଼ୀର ଘିନବାର ପ୍ରୋସେସ। ତ ଆଜିକା କେନ୍ କେନ୍ ଭେରାଇଟି ଶାଢ଼ୀ ଦେଖମା? ଆଜି ଆମେ କମ୍ ଦାମରୁ ଦେଖମା, ସମ୍ବଲପୁରୀ ଟିକେ ହାଇ ରେଞ୍ଜ ତକ୍ ଦେଖମା, ଆଉ ପିଓର ପାଟ, ମିକ୍ସ ପାଟ, ଆଉ ଫୁଲ୍ ଟିସୁ, ହାଫ୍ ଟିସୁ ସବୁ ଦେଖମା ଆଜି। ସବୁ ପ୍ରକାର କଲେକ୍ସନ ଆଜିକା ଗୁଟେ ଭିଡିଓରେ ଦେଖମା। ହଁ। ତ ଯାଉଁ, କେନ୍ତା କେନ୍ତା କଲେକ୍ସନ କାଣା ଯେ ସବୁ ଦେଖମା। ଆଜିକା ସବୁ A to Z collection ଦେଖାବା ସମ୍ବଲପୁରୀର ବିହାଘରିଆ ସ୍ପେଶାଲ। ତ ପହଲା କେନୁ ଷ୍ଟାର୍ଟ କରମା? ଆମେ ଆଜି ଦେଖିଦେମା 500ର। ଦେଖୁନ୍, 500 ଟଙ୍କାରୁ ତାଙ୍କନୁ ଶାଢ଼ୀ ଷ୍ଟାର୍ଟ ହେଇଯାଉଛେ। ଆଉ ଏଇଟା ଦେଖୁନ୍, ଦୁଇ ତିନିଟା ଭିଡିଓ ତଲେ ଦେଖା ହେଇଥିଲା, ଏତ୍କି ଜାଦା ଭାଇରାଲ ହେଇଥିଲା ଯେ ପୁରେଇ ନାଇଁ ପାରତେ ଷ୍ଟକ୍। ଆଜିକା ଫେର୍ ଦେଖାଲି ଦେଖୁନ୍, ଧଡ଼ି। ଦେଖୁନ୍, ଏଇଟା ସବୁ 500ରେ ଆସିଯିବା। ମାତ୍ର 500 ଲେଖା ଏଇଟା? ଏଇଟା ମାତ୍ର 500 ଲେଖା। ଏକ ନମ୍ବର ଦେଇଛେ ଦେଖୁନ୍, ମାତ୍ର 500 ଲେଖା। ଦେଖୁନ୍, ଯେନ୍ଟା ପସନ୍ଦ ଲାଗୁଛେ, ଯେନ୍ କଲର ପସନ୍ଦ ଲାଗୁଛେ, ଆପଣ ସ୍କ୍ରିନଶଟ କରି ଟିକ୍ ମାରିକି ପଠାଉନ୍ ଯେ ତାହାକୁ ଜାନବାର୍ ଲାଗି ସୁବିଧା ହେବା। ଦେଖୁନ୍, ସବୁ ନୂଆ ନୂଆ କଲେକ୍ସନ, ଫ୍ରେଶ କଲେକ୍ସନ ଆସିଯାଇଛେ। ଏଇଟା 500ରେ ଆସିଯିବା। 500ରେ ଏଇଟା ଦେଖୁନ୍, ଯେନ୍ ଆଉ ଏଇଟା ଆସିଯିବା 700। ଏଇଟା ଦେଖୁନ୍, 700। ଏଇଟା ଆସିଯିବା 700। ଇତାର ଲମ୍ବା ଚଉଡ଼ା ଆଉ ଟିକେ ଭଲ୍ ରହୁଛେ। ଆର୍ ଇତାର ବ୍ଲାଉଜ ପିସ୍ ବି ଆସି ଯାଉଛେ। ଦେଖୁନ୍, କେତେ ଚଉଡ଼ା ଅଛେ, ଲମ୍ବା ବି ବହୁତଟେ ଅଛେ। କ୍ୱାଲିଟି ବି ବଢ଼ିଆ ଅଛେ ତାର। ହଁ, ଏଇଟା ଆସିଯିବା 700ରେ ଆସିଯିବା। 700 ଟଙ୍କାରେ ଆସିଯିବା ଦେଖୁନ୍। ଏଥିରେ ବ୍ଲାଉଜ ପିସ୍ ବି ଆସିଯିବା। ଏଠି ବ୍ଲାଉଜ ପିସ୍ ବି ଆସିବା ଦେଖୁନ୍। ଏଇଟା ସବୁ ଆସିଯିବା। 700। ଏନ୍ତା କଲର ମାନେ ଅଛେ, 700ରେ ଆସିଯିବା। 700ର ସବୁ ଇ ସେଟ୍, ହଁ। 700ର ଦେଖୁନ୍, ଏଇଟା ସବୁ, ସେଟା ଯେନ୍ ଦେଖିଲା 500, ଏଇଟା ଦେଖୁନ୍, 700ର କେତେ ସାରା କଲର, କେତେ ବଢ଼ିଆ କମ୍ବିନେସନ ଅଛେ। ଏଟାର ପୁରା ଫଟୋ ମାଗଲେ ବି ଆପଣଙ୍କୁ ପଠାବା, ଯେନ୍ ଅର୍ଡର କରବାର୍ ଲାଗି ଚାହୁଁଛନ୍। 700 ଲେଖା ଦେଖୁନ୍, ବହୁତ ବଢ଼ିଆ ଦିଶୁଛେ ଶାଢ଼ୀ ମାନେ। ବେଷ୍ଟ ରୁ ବେଷ୍ଟ କଲେକ୍ସନ ବିଚିତ୍ରା ହ୍ୟାଣ୍ଡଲୁମ୍‌ରୁ ଦେଖୁନ୍, ଆପଣମାନେ ଦେଖୁଛନ୍। କପଡ଼ା ବି ବଢ଼ିଆ ରହୁଛି। କପଡ଼ା ବି ବଢ଼ିଆ ରହୁଛି। ଆଉ ମାତ୍ର 700 ଟଙ୍କା, 700 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ ମାନେ ମିଲି ଯାଉଛେ। ଏଇଟା ହେଲା କଲେକ୍ସନ। ଦେଖମା। ତାରପରେ ଦେଖମା ଏଇଟା 1800ର। 1800ର ଦେଖୁନ୍ ଏଇଟା। ଏଇଟା ଦେଖୁନ୍, ମାତ୍ର 1800 ଟଙ୍କା ଲେଖା। ମାତ୍ର 1800ରେ ଏଇଟା ମୟୂର ଡିଜାଇନ। ଏଇଟା ହେଲା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ମାତ୍ର 1800 ଟଙ୍କା। ଦେଖୁନ୍ କେତେ ବଢ଼ିଆ ଶାଢ଼ୀ ମିଲି ଯାଉଛେ, ବିହାଘରିଆ ଲାଗି ଦିଆ ଥୁଆ ଲାଗି ଏକଦମ ବଢ଼ିଆ ଲାଗବା ଏ ଶାଢ଼ୀ ମାନେ। ଦେଖୁନ୍, ମାତ୍ର 1800 ଟଙ୍କାରୁ। ତାର କଲର ମାନେ ବି ଅଛେ। କଲର ଅପସନ ମାନେ ବି ଆଭେଲେବଲ ଅଛେ। ଦେଖୁନ୍, ଯାହାକେ ଯେନ୍ କଲର ପସନ୍ଦ ଲାଗବା, ମୟୂର ଡିଜାଇନର ଶାଢ଼ୀ ଦେଖୁନ୍, ଏଇଟା ଗୋଟେ ଦେଖୁନ୍ କେତେ ବଢ଼ିଆ କଲରଟେ। ଏଇଟା ହେଲା ଆଁଚଲ। ଆଉ ବଡି ଦେଖୁନ୍, ମାତ୍ର 1800। ଏଇଟା ମାତ୍ର 1800ରେ ଆସିଯିବା। ପ୍ରାଇସ୍। ଏକ ସେ ଏକ କଲେକ୍ସନ ଦେଖବାର୍ ଲାଗି ମିଲବା, ଆପଣ ଖାଲି ୱେଟ୍ କରୁଥାଉନ୍, ଆଗକେ ଆଗକେ କେନ୍ତା କେନ୍ତା କଲେକ୍ସନ ଦେଖାବା ଖାଲି ଦେଖୁନ୍। ତାରପରେ ଏଇଟା ସବୁ ତାର କଲର ମାନେ। ଏକ ସେ ଏକ କଲର ଅଛେ। ଏଇଟା ତ କେତନି କେତେ ଷ୍ଟକ୍ ଅଛେ, ଆମେ ସବୁ ଏଇଟା ନା ଦେଖো, ଆଜିକା ତ ବେଷ୍ଟ ଟୁ ବେଷ୍ଟ ଶାଢ଼ୀ ଯେହେତୁ ଦେଖାବା। ଏଇଟା ହରିଣ ଡିଜାଇନରେ ଆସିଯିବା। ହରିଣ ଡିଜାଇନ, ସେଟା ମୟୂର ଦେଖିଲା, ଏଇଟା ହରିଣ ଦେଖିଥିଲା। ହରିଣ। ଇତାର ବି ସବୁ କଲର ଆସିଯିବା। ଏଇଟା ହେଲା ଆଁଚଲ, ଆଉ ତାର ବଡି ମେରୁନ୍ ଆଉ ବ୍ଲୁ ଆଉ ଗ୍ରୀନ୍ ଆସବା। ତିନ୍ ଚାରଟା କଲର ଇତାର ବି ଆସିଯିବା, ଯେନ୍ ଅର୍ଡର କରବା ଲାଗି ଚାହୁଁଛନ୍। ଏଇଟା ମାନେ ତାର କଲର ମାନେ ଅଛେ। ଏଇଟା ସବୁ। ଏଇଟା ବି 1800 ଲେଖା ନାଇଁ? ହଁ, ଏଇଟା ସବୁ 1800। ବେଷ୍ଟ ଅଛି। ଦେଖୁନ୍, ମାତ୍ର 1800 ଟଙ୍କା। ଦେଖୁନ୍, କେତେ ବଢ଼ିଆ ଧଡ଼ି ଆଁଚଲ ଥାଇ କରି କେତେ ବଢ଼ିଆ ଶାଢ଼ୀ, ମାତ୍ର 1800 ଟଙ୍କା ଲେଖା। ତାରପରେ ଦେଖମା, ଏଇଟା ଗୋଟେ ଦେଖୁନ୍, ଗଙ୍ଗା ଯମୁନା। ଏଇଟା ମଠା କଲରରେ ଆସିଯିବା। ମଠା କଲରରେ ଆସିଯିବା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍। ଏଇଟା ହେଲା ଦେଖୁନ୍ ଆଁଚଲ। ଆଉ ବଡିରେ ଦେଖୁନ୍, ବହୁତ ବଢ଼ିଆ ଦେଇଛେ, ଆଉ କେତେ ସଫା କାମ ହେଇଛେ ଦେଖୁନ୍। ଏଟାର ଦାମଟା? ଏଇଟା 1700। 1700 ଟଙ୍କା ଦେଖୁନ୍। ଏଇଟା ହ୍ୱାଇଟ କଲରରେ ଆସବା, ହେଟା ମଠା କଲର ଥିଲା। ଏଇଟା ପୁରା ପ୍ଲେନ୍ ଆସବା। ପ୍ଲେନ୍ ଆସବା ଦେଖୁନ୍। ଏଇଟା ବି ହେଇ 1700ରେ ଆସିଯିବା। ଏଇଟା ବି ହେଇ 1700 ଟଙ୍କାରେ। ଏଇଟା ସେ 1400। 1400 ବାଲା ଦେଖୁନ୍। ଏଇଟା ୟେଲୋ କଲରର ଗଙ୍ଗା ଯମୁନା। ଏଇଟା ଦେଖୁନ୍, ଏଇଟା ବି ହେଇ 1700ରେ ଆସିଯିବା। 1700ରେ ଆସିଯିବା, ଏଇଟା ଆଁଚଲ। ଆଉ ବଡିରେ ଦେଖୁନ୍, ଏଇଟା ବି 1700। 1700ରେ ଆସିଯିବା। ଯାହାକେ ଯେନ୍ଟା ପସନ୍ଦ ଲାଗୁଛେ, ସ୍କ୍ରିନଶଟ କରି ଟିକ୍ ମାରିକି ପଠଉଛନ୍, ତାଙ୍କୁ ଜାନବାର୍ ଲାଗି ସୁବିଧା ହେବା। ଆଜି ଆମେ ଟିକେ ଖାସ୍ କଲେକ୍ସନ ମାନେ ଦେଖମା। ବିହାଘରିଆ, ବିହାଘରିଆ ସ୍ପେଶାଲ କଲେକ୍ସନ ମାନେ ଟିକେ ଦେଖମା ଖାଲି। ଏଇଟା ଗୋଟେ ବଛା ବଛା କଲେକ୍ସନ ମାନେ ଆସିଛେ। ଏଇଟା 45 କୁଠି, ଏଇଟା ଆସିଗଲା ମେରୁନ୍। ଚଉଡ଼ା ଧଡ଼ି ଦେଖୁନ୍, ମେରୁନ୍ କଲରର 45 କୁଠି, ତାଙ୍କର ଟ୍ରେଡମାର୍କ ହେଇଗଲାନ। ଦେଖୁନ୍, ଏଇଟା ହେଲା ତାର ଆଁଚଲ। ଆଉ ଏଇ କଲରରେ ଖୁଜବେ ବେଲେ କାହିଁ ନା ପାନ୍, ତାର ବ୍ଲାଉଜ ପିସ୍ ବି ଅଛେ। ଦେଖୁନ୍, 45 କୁଠି, ଫେର୍ ଚଉଡ଼ା ଧଡ଼ି, ଫେର୍ ଇ କଲରରେ କାହିଁ ନା ପାନ୍। ଦେଖୁନ୍, କେତେ ବଢ଼ିଆ। ଆସିଯିବା, 7000ରେ ଆସିଯିବା। ମାତ୍ର 7000 ଟଙ୍କାରେ ଦେଖୁନ୍, କେତେ ଫେମସ୍ ଡିଜାଇନ, 45 କୁଠି ଶାଢ଼ୀ ପାଇ ଯାଉଛନ୍। ତାରପରେ ଦେଖମା। ଏଇଟା ଗୁଟେ ଅଛେ ରାମା ଗ୍ରୀନରେ ରେଡ୍ କଲର। ଆଉ ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ, ଆଉ ସପ୍ତା ବି ଆଁଚଲ ବି ବଢ଼ିଆ ହେଇଛେ। ମୟୂର ଆଉ କଲସ ଅଛେ। ବଢ଼ିଆ ଆଁଚଲଟେ ଅଛେ, ବଢ଼ିଆ ଷ୍ଟାଇଲର, ପୁରା ନୂଆ ଷ୍ଟାଇଲ। ଏଇଟା ତ କିଛି ନା ହେଲେ ବି 7000, 8000 ଉପରେ ହେଇଥିବା ଯେନ୍ତା ଦିଶୁଛେ। ନା, ଏଇଟା ମାତ୍ର 6500। ମାତ୍ର? ଟ୍ରିପଲ ସପ୍ତା ଅଛି। ଟ୍ରିପଲ ସପ୍ତା ଥାଇକି ଦେଖୁନ୍, ମାତ୍ର 6500 ଟଙ୍କାରେ ବିଶ୍ୱାସ ନାଇଁ ଲାଗେ ଯେନ୍ ଶାଢ଼ୀ। ଦେଖୁନ୍, କେତେ ବଢ଼ିଆ ବଢ଼ିଆ କ୍ୱାଲିଟି। ଆଜକା ପୁରା ସବୁ ନୂଆ କଲେକ୍ସନ ଦେଖାବା, ପୁରା ବେଷ୍ଟ ଟୁ ବେଷ୍ଟ କଲେକ୍ସନ। ଏଇଟା ତ ଦେଖୁନ୍, ତାର ନୁ ବଢ଼ିଆ ଡିଜାଇନ ଏଇଟା ହେଲା। ଦେଖୁନ୍ ଆଁଚଲ, ଆଉ କୋଣାର୍କ ଶାଢ଼ୀ ଏଇଟା ଗୁଟେ ଦେଖୁନ୍, ଏଇଟା ହେଲା କୋଣାର୍କ ଶାଢ଼ୀ ଦେଖୁନ୍, ଡବଲ ଧଡ଼ି ଉପରେ। ହାଫ ହାଫରେ ଅଛି। ଏଇଟା କିଛି ନା ହେଲେ ବି 8000, 9000 ଉପରକେ ଆସି ଯେନ୍ତା ଦିଶୁଛେ ଦେଖୁନ୍, ଯେନ୍ କ୍ୱାଲିଟି ଦେଇଛେ ଦେଖୁନ୍। ଏଇଟା ଅଛେ କୋଣାର୍କ, ଆଉ ଏଇଟା ଦେଖୁନ୍, ସେ ଯେନ୍ ଅଶୋକ ସ୍ତମ୍ଭ ଯେନ୍ ଅଶୋକ ସ୍ତମ୍ଭ ଅଛେ। ଆଉ ତଲେ ଉପରେ ବି ବଢ଼ିଆ କଲର କମ୍ବିନେସନ ବି ବଢ଼ିଆ ଅଛେ। ଏଇଟା ବି ଆସିଯିବା, ମାତ୍ର 6500ରେ ଆସିଯିବା। ମାତ୍ର? ହଁ, ମାତ୍ର। 6500ରେ ଦେଖୁନ୍। ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଥାଇକିରି ବିଶ୍ୱାସ ନାଇଁ ଲାଗେ। ଦେଖୁନ୍ କେତେ ଶସ୍ତାରେ ଦେଖୁନ୍ କୋଣାର୍କ ମଡେଲର ଶାଢ଼ୀ ଦେଖୁନ୍, ମାତ୍ର 6500ରେ। ତାରପରେ ଦେଖମା କେତେ ଶସ୍ତାରେ ଦେଖୁନ୍, ପୁରା ହୋଲସେଲରୁ ବି ଶସ୍ତା ଦାମରେ ମିଲି ଯାଉଛେ ଦେଖୁନ୍ ଶାଢ଼ୀ ମାନେ। ଡବଲ ବର୍ଡରରେ ଆସିଯିବା। ଡବଲ ବର୍ଡର ଦେଖୁନ୍, ଏଇଟା ବି କୋଣାର୍କ ମଡେଲର, ଏଇଟା ହେଲା ତାର ଆଁଚଲ। ଆଁଚଲ ବି ବହୁତ ବଢ଼ିଆ ହେଇଛେ, ୟୁନିକ୍ ଆଁଚଲ ଅଛେ। ଆଉ ବଡିରେ ଦେଖୁନ୍, ଏକ ବଡିରେ ବି ଦେଖୁନ୍ କେତେ ରକମର କଲର ଭରା ହେଇଛେ, ଆଉ ସାଇନିଂ ବି ଆସୁଛେ ଡବଲ ବର୍ଡର ଉପରେ। ଏଇଟା ବ୍ଲାଉଜ ପିସ୍ ବି ଆସିଯିବା, ଏଇଟା ଆସିଯିବା 6700ରେ ଆସିଯିବା। 6700 ଟଙ୍କାରେ ଦେଖୁନ୍ କୋଣାର୍କ ମଡେଲର ଶାଢ଼ୀ ଦେଖୁନ୍, ବିଶ୍ୱାସ ନାଇଁ ଯେତେ ଯେତେ ଶସ୍ତାରେ ଦେଖୁନ୍, ପୁରା ହୋଲସେଲନୁ ବି ଶସ୍ତା ଦାମରେ ମିଲି ଯାଉଛେ ଦେଖୁନ୍। ସମ୍ବଲପୁର ବିଚିତ୍ରା ହ୍ୟାଣ୍ଡଲୁମ୍ରୁ ଆପଣମାନେ ଘିନି ପାରବେ। ଦେଖୁନ୍ କେତେ ଶସ୍ତାରୁ ଶସ୍ତା ଦାମରେ ସମ୍ବଲପୁରୀ ଶାଢ଼ୀ। ଏଟା ପିଓର ହ୍ୟାଣ୍ଡଲୁମ୍, ହାତ ତିଆରି ସମ୍ବଲପୁରୀ ଶାଢ଼ୀ, ଯେନ୍ଟା ହାତେ ବୁନା ଶାଢ଼ୀ ଯେନ୍ଟା କହେସନ୍, ଏଟା ଆଁଚଲ। ସବୁଥିରେ ବ୍ଲାଉଜ ପିସ୍ ମାନେ ବି ଆସିଯିବା। ସବୁଥିରେ ବ୍ଲାଉଜ ପିସ୍। ଆଉ ସାଇନିଂ ବି ଆସୁଛି। ବହୁତ ବଢ଼ିଆ ଅଛି। ଏଟା ଆସିଯିବା, ମାତ୍ର 6000ରେ ଆସିଯିବା। 6000 ଟଙ୍କାରେ ଦେଖୁନ୍ ଡବଲ ବର୍ଡର ରାମା ଗ୍ରୀନ କଲରରେ, ବେଷ୍ଟ କ୍ୱାଲିଟି, ଫାଇନ୍ କ୍ୱାଲିଟି। ତାରପରେ ଦେଖମା, ଏଟା ବି ଗୁଟେ ଦେଖୁନ୍ କେତେ ବଢ଼ିଆ ଡବଲ ବର୍ଡର, ଗୁଟେ ବଢ଼ିଆ କଲର କମ୍ବିନେସନ, ପୁରା ଭରି ଭରି ହେଇକି କାମ ହେଇଛେ। ସାଇନିଂ ଟିକେ ଦେଖୁନ୍ ଶାଢ଼ୀର, କେତେ ବଢ଼ିଆ ସାଇନିଂ ଆଉଛେ। ଏଟା ହେଲା ଦେଖୁନ୍ ଆଁଚଲ। ଆଉ ତାର ବଡିରେ ଦେଖୁନ୍, ବହୁତ ବଢ଼ିଆ ଦିଶୁଛେ ପୁରା। ସାଇନିଂ ବି ଆସୁଛେ। ସାଇନିଂ ବି ପୁରା ପାଟ ବାଇ। ଏଟା ଆସିଯିବା, 6000ରେ ଆସିଯିବା। 6000 ଟଙ୍କାରେ ଏଟା ଆସିଯିବା। ତାରପରେ ଦେଖମା, ଚାର ଲାଇନ୍ ସପ୍ତା ଅଛେ ଦେଖୁନ୍, ଏଟା ପାଟ ଧଡ଼ିରେ ଅଛେ। ଏଟା ହେଲା ଦେଖୁନ୍ ଆଁଚଲ। ଆଁଚଲ ବି କେତେ ଗର୍ଜିୟସ୍ ହେଇଛେ, ବହୁତ ସାରା ଭରି ଭରି କରି କାମ ହେଇଛେ। ମେହେନ୍ଦି କଲର ଆଁଚଲ ଧଡ଼ିରେ ଅଛେ। ଆଉ ବଡିରେ ଦେଖୁନ୍, ବଢ଼ିଆ ଲାଗୁଛେ ଦେଖୁନ୍, ସପ୍ତା ଡିଜାଇନ ଥାଇକରି ବହୁତ ବଢ଼ିଆ ପ୍ରିମିୟମ ଲାଗୁଛେ ଦେଖୁନ୍ ପୁରା। ଇତାର ବି ସାଇନିଂ ବି ବହୁତ ବଢ଼ିଆ ଅଛେ। ଇତାର ପ୍ରାଇସ୍ ଆସିଯିବା, 8500ରେ। 8500 ଦିଶୁଛେ ବି ହେନ୍ତା କ୍ୱାଲିଟି, 8500ରେ ବି କିଛି ନୁହେଁ ସେ ଯେନ୍ କାମ ହେଇଯାଇଛି, ଯେନ୍ ସପ୍ତା ଛୋଟ ଛୋଟ ପ୍ରିଣ୍ଟ ଉପରେ। ତାରପରେ ଦେଖୁନ୍, ଏଟା ପାଟ ବାଇ ଚମକୁଛେ, ଡବଲ କଲରର ଶାଢ଼ୀ ଦେଖୁନ୍। ସାଇନିଂ ଆସୁଛି। ସାଇନିଂ ହଉଛେ, ସେ ଚିକି ଶାଗୁଆ କଲର ବାଇ ଦେଇଛେ। ଏଟା ହେଲା ଦେଖୁନ୍ ଆଁଚଲ, ଆଉ ତାର ବ୍ଲାଉଜ ପିସ୍ ଏଟା ଦେଖିଲେ। ବଡିଟା ଦେଖୁନ୍, କିଛି ଏନ୍ତା ପ୍ରକାର ଅଛି, ଦେଖୁନ୍, ସାଇନିଂ ବାଲା କପଡ଼ା। ଏଟାର ପ୍ରାଇସ୍ କାଣା ଆସବା? ଇତାର ପ୍ରାଇସ୍ ଆସିଯିବା 3900। ମାତ୍ର? ମାତ୍ର 3900। 3900। ଦେଖୁନ୍, ଇ ଯେନ୍ ଶାଢ଼ୀ ଦିଶୁଛି ଯେନ୍ ଲେଭେଲର, କିଛି ନା ହେଲେ ବି 7-8 ହଜାର। କେତେ ସାଇନିଂ ବି ଆସୁଛି। କଲର ବି ଦେଖୁନ୍ କେତେ ବଢ଼ିଆ ଅଛି, ମାତ୍ର 3900 ଟଙ୍କାରେ। ମୁସ୍କିଲ ହେ ଦେଖୁନ୍, ବ୍ଲାଉଜ ପିସ୍ ଥାଇ କରି ଏତେ ଶସ୍ତାରେ। ତାରପରେ ଦେଖମା, ଏଇଟା ହେଲା ଦେଖୁନ୍ ଆଁଚଲ। ଏଥିରେ ବି ବ୍ଲାଉଜ ପିସ୍ ଅଛି। ଏଥି ବି ବ୍ଲାଉଜ ପିସ୍ ଅଛି। ଏଟା ବିହାଘରିଆ ପ୍ୟାଟର୍ନ ରେ ଦେଖୁନ୍ କେତେ ମୟୂର, ଡବଲ ଡବଲ ମୟୂର ଅଛେ। ଏଟା ବିହାଘରିଆ ଲାଗି ଦେବାର ଥିବାର କି ବି ବହୁତ ବେଷ୍ଟ ଶାଢ଼ୀ ମାନେ ଦେଖୁନ୍, ମାତ୍ର 4000 ରେ ଆସିଯିବା। 4000 ଟଙ୍କାରେ ଦେଖୁନ୍ ବିହାଘରିଆ ସ୍ପେଶାଲ ଶାଢ଼ୀ। ଦେଖୁନ୍, ଆପଣମାନେ ଦେଖୁଛନ୍ କେତେ ନି କେତେ ଶସ୍ତାରେ ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମିଲି ଯାଉଛେ ବିଚିତ୍ରା ହ୍ୟାଣ୍ଡଲୁମ୍ରୁ। ଆଉ ସମ୍ବଲପୁରରେ ହିଁ ଅଛେ ତାଙ୍କର ଦୁକାନଟା, ବଡ଼ ବଜାରରେ ସମଲେଇ ମନ୍ଦିର ପାଖେ ଯେନ୍ଟା ଅଛେ। ଆପଣମାନେ ଯଦି ଆସୁଛନ୍, କଲ୍ କରବେ ବେଲେ ତାଙ୍କୁ ନିଜେ ଯାଇକି ରିସିଭ୍ କରିକି ଆନବେ ଆଉ ଦୁକାନେ ଆସିକି ଆପଣ ଦେଖିପାରବେ। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ପରଭା ଡିଜାଇନ ଅଛେ ଶାଢ଼ୀ, ଆଉ ସାଇନିଂ ବି ଆଉଛେ ବଢ଼ିଆ। ଇଟା ଆସିଯିବା 4300 ରେ ଆସିଯିବା। 4300। ଦେଖୁନ୍, ବ୍ଲାଉଜ ପିସ୍ ଥାଇକରି ପରଭା ଡିଜାଇନର ଶାଢ଼ୀ, ବଢ଼ିଆ ଲାଗୁଛେ ଶାଢ଼ୀଟା। ତାରପରେ ଦେଖମା, ଏଟା ଗୁଟେ ଡବଲ ଧଡ଼ି। ବେବି ପିଙ୍କ ରେ ଇଟା ବି ସାଇନିଂ ଆସୁଛେ। ବେବି ପିଙ୍କ ରେ ସାଇନିଂ, ଇଟା ବି ବଢ଼ିଆ ସାଇନିଂ ଆସୁଛେ। ଶାଢ଼ୀ ତ ଷ୍ଟକ୍ କେତନି କେତେ ଅଛେ ତାଙ୍କୁ, ଆପଣ ଭିଜିଟ କରୁନ୍ ଯେ ଜାନି ପାରବେ, ଥରେ ଭିଜିଟ କରୁନ୍, ତାରପରେ କହେବେ ଏଟା। ସବୁଥିରେ ବ୍ଲାଉଜ ପିସ୍ ମାନେ ବି ଆସିଯିବା। ଆଁଚଲ ଦେଖିଲେ, ତାର ବଡି ଦେଖୁନ୍, ସବୁ। ଇଟା ଆସିଯିବା ମାତ୍ର 6000 ରେ ଆସିଯିବା। 6000 ଟଙ୍କାରେ ଦେଖୁନ୍, ବଢ଼ିଆ ଲାଗଲା କଲେକ୍ସନଟା, ପୁରା ଚିପ୍ ପ୍ରାଇସ୍ ରେ ମିଲୁଛେ। ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ। ଏଟା ଡବଲ ବର୍ଡର ମାନେ ସବୁ ଖାସ୍ କଲେକ୍ସନ ମାନେ ଆସିଛେ, ନ୍ୟୁ କଲେକ୍ସନ ମାନେ। ନ୍ୟୁ କଲେକ୍ସନ ଆଉ କ୍ୱାଲିଟି ବାଲା କଲେକ୍ସନ। ହଁ। ଏଟା ହେଲା ଦେଖୁନ୍ ଆଁଚଲ। ସବୁଥିରେ ଆଁଚଲ ମାନେ ବି ସବୁ ୟୁନିକ୍ ଅଛି। ଆଉ ବଡି ଦେଖୁନ୍, ସବୁଥିରେ ଆଁଚଲ ମାନେ ବି ୟୁନିକ୍ ଅଛି। ଏଟା ବି ଆସିଯିବା, 6000 ରେ ଆସିଯିବା। ଏଟା ବି ଦେଖୁନ୍ 6000 ଟଙ୍କାରେ ଆସିଯିବା। ତାରପରେ ଦେଖମା, ଏଟା ବି ଗୁଟେ ଦେଖୁନ୍ କେତେ ବଢ଼ିଆ ଡବଲ ବର୍ଡର। ଏଟା ବି ପୁରା ନୂଆ ଆସିଛେ ବିହାଘରିଆରେ, ଆପଣମାନେ ବହୁତ ଡିମାଣ୍ଡ କରୁଛନ୍ ଯେନ୍ଟା ଶାଢ଼ୀ, ସେ ଶାଢ଼ୀ ମାନେ ଆପଣଙ୍କୁ ଦେଖା ହଉଛେ। ଆଁଚଲ ଦେଖିଲେ, ତାର ବଡିଟା ବି ଦେଖୁନ୍, ଗୋଟେ ନୂଆ କଲର। ଏଟା ବି ଆସିଯିବା, 6000 ରେ ଆସିଯିବା। 6000 ଟଙ୍କାରେ ଦେଖୁନ୍, ପୁରା ଜଗଲି କଲରଟେ ଅଛି, ଗୋଟେ ନୂଆ କଲରଟେ। ତାରପରେ ଦେଖମା, ଏଟା ତ ଦେଖୁନ୍ ଗୋଟେ ଦିଶୁଛେ, ଏଟା ବି ଯେନ୍ ଡବଲ କଲର ଗୋଟେ ଦେଖିଲା, ହେ ଟାଇପର କଲେକ୍ସନଟେ ଏଟା ହେଲା ଆଁଚଲ। ଏଥିରେ ବି ବ୍ଲାଉଜ ପିସ୍ ବି ଆସିଯିବା। ବଡି ଦେଖୁନ୍, ବ୍ଲାଉଜ ପିସ୍ ଥାଇକରି ଦେଖୁନ୍ କେତେ ବଢ଼ିଆ ଡବଲ କଲର। ଏଟା ବି ଆସିଯିବା 3900 ରେ। 3900 ଟଙ୍କାରେ। ତାରପରେ ଦେଖମା। ଏଟା ସ୍କାଏ ବ୍ଲୁ କଲର ରେ। ଡବଲ ଧଡ଼ି ଅଛେ ସ୍କାଏ ବ୍ଲୁ କଲର ରେ। ଏଟା ହେଲା ଦେଖୁନ୍ ଆଁଚଲ। ଆଉ ବଡିଟା ଦେଖୁନ୍। ଏଟା ବି ହେଇ ମାତ୍ର 6000 ରେ ଆସିଯିବା। ଏଟା ବି ଦେଖୁନ୍ ମାତ୍ର 6000 ଟଙ୍କାରେ, ଜବରଦସ୍ତ ଅଛେ ଡବଲ ଧଡ଼ି। ତାରପରେ ଦେଖମା, ଏଟା ବି ଡବଲ ଧଡ଼ିର ଦେଖୁନ୍, ଡବଲ ଧଡ଼ିର ଆଜକା ଦେଖୁନ୍ କେତେ ସାରା କଲେକ୍ସନ ଦେଖା ହେଲାନ। ଆପଣମାନେ ଯେନ୍ଟା ଡିମାଣ୍ଡ କରସନ୍, ଆଉ କ୍ୱାଲିଟି ବାଲା ଡବଲ ଧଡ଼ି, ଏନ୍ତା ନାଇଁ ସେ କେନ୍ସିଟା ଆପଣମାନେ ବାଉନି ପାରବେ। 120 ସୂତା, କଲର ଗ୍ୟାରେଣ୍ଟି, ସୂତା ଗ୍ୟାରେଣ୍ଟି, କ୍ୱାଲିଟିର ବି ଗ୍ୟାରେଣ୍ଟି ହେବା, ଆଉ ବହୁତ ଟ୍ରଷ୍ଟେଡ୍ ସେଲର, ଆପଣମାନେ ଆଏନ୍ ବୁଝିକି ଘିନି ପାରବେ। 6000 ରେ। ଏଟା ବି 6000 ଟଙ୍କାରେ, ଆଉ ପ୍ରପର ବହୁତ ବଢ଼ିଆ। ତାଙ୍କର ଆଜ ତକ ଗୁଟେ କମ୍ପ୍ଲେନ୍ ନାଇଁ ଆସିଥିଲା, ଆପଣମାନେ ତାଙ୍କର ନୁ ହିଁ ଦେଖୁଛନ୍। ଏଟା ଦେଖୁନ୍, ଆମର ରେମଣ୍ଡା ଭିଲେଜର ଏଟା ଗୁଟେ ଖାସିୟତ, ସବୁ ଟ୍ରଷ୍ଟେଡ୍ ସେଲର ମାନଙ୍କରଟା ହିଁ ଆମେ ଭିଡ଼ିଓ ଦେଖାସୁଁ। ଏଟା ଆଁଚଲ, ଆଉ ବଡିଟା ଦେଖୁନ୍ କେତେ ବଢ଼ିଆ ଅଛେ, ଅରେଞ୍ଜ କଲର। ଏଟା ବି 6000 ରେ ଆସିଯିବା। ଏଟା ବି 6000 ଟଙ୍କାରେ। ଆର ଗୁଟେ ସପ୍ଟା ଡିଜାଇନ ଦେଖୁନ୍। ଜଏଣ୍ଟ ସପ୍ଟା, ଟ୍ରିପଲ ସପ୍ଟା, ତିନିଟା ଅଲଗା ଅଲଗା କିସମର ସପ୍ଟା ଅଛେ। ଏଟା ହେଲା ଦେଖୁନ୍ ଆଁଚଲ, ଦେଖୁନ୍ କେଡ଼ିଟା ଆଁଚଲ ଅଛେ, ବଢ଼ିଆ ଲାଗୁଛେ। ଆଉ ବଡି ଦେଖୁନ୍, ପୁରା ହେଭିରୁ ହେଭି କଲେକ୍ସନ, ଆଉ ହେଭି ଦିଶୁଛେ ବି ଶାଢ଼ୀଟା। ତଲେ ପାଞ୍ଚଟା ବର୍ଡର ଅଛେ, ଉପରେ ଦୁଇଟା ବର୍ଡର, ସାତଟା ବର୍ଡର ଅଛେ। ସାତଟା ବର୍ଡର ଶାଢ଼ୀ ପିନ୍ଧିକିରି ବାହାରି ଦିବେ ବେଲେ ପଚରୁଥିବେ କେନୁ ଆନଲୁ ବୋଲି ଶାଢ଼ୀଟା, ହେନ୍ତା ଶାଢ଼ୀ ଏଟା ଦେଖୁନ୍। ଆଉ ସାଇନିଂ ବି ଆସୁଛେ, କଲର କମ୍ବିନେସନ ବି କେତେ ସୁନ୍ଦର ଲାଗୁଛେ। କେତେ ସୁନ୍ଦର ଲାଗୁଛେ। ବ୍ଲାଉଜ ପିସ୍ ୱାର୍କ ବି ଅଛେ ଦେଖୁନ୍। ବ୍ଲାଉଜ ପିସ୍ ରେ ବି କେତେ ହେଭି କାମ ହେଇଛେ ଦେଖୁନ୍। ସେ ଛତ୍ରୀର ଡିଜାଇନଟେ ଅଛେ, ବ୍ଲାଉଜ ପିସ୍ ୱାର୍କ ବି ଦେଖୁନ୍, ବହୁତ ବଢ଼ିଆ ଦିଶୁଛେ ବି। ଏଟା ଆସିଯିବା 9500 ରେ ଆସିଯିବା। ଦିଶୁଛେ ବି ଏନ୍ତା, କିଛି ନାଇଁ ହେଲେ ବି ଯେ ପଇଲା 12-13 ହଜାର ନୁ କମ୍ ନାଇଁ କହନ୍ ଦେଖୁନ୍, ଲେକିନ୍ 9500 ରେ ବହୁତ ଶସ୍ତା ଅଛି ଯେନ୍ ଶାଢ଼ୀଟା। ତାରପରେ ଦେଖମା। ଏଟା ଉତ୍କଳ ଲକ୍ଷ୍ମୀ ଡବଲ ବର୍ଡର ରେ ଆସିଗଲା। ଡବଲ ବର୍ଡର ରେ ଉତ୍କଳ ଲକ୍ଷ୍ମୀ ଦେଖୁନ୍, ପୁରା ନ୍ୟୁ କଲେକ୍ସନ, ଆଉ କେତେ ବଢ଼ିଆ ଦିଶୁଛେ ଦେଖୁନ୍, ଇ କମ୍ବିନେସନ ର କାହିଁ ନା ପାନ୍। ଏଟା ହେଲା ଆଁଚଲ। ଏଥିରେ ବ୍ଲାଉଜ ପିସ୍ ବି ଆସିଯିବା। ବ୍ଲାଉଜ ପିସ୍ ବି ଆସିବା। ଉତ୍କଳ ଲକ୍ଷ୍ମୀରେ ଦେଖୁନ୍ ଡବଲ ବର୍ଡର। ବ୍ଲାଉଜ ପିସ୍ ନାଇଁ ଆସେ, ଏଥିରେ ବ୍ଲାଉଜ ପିସ୍ ଆସିଯିବା। ଉତ୍କଳ ଲକ୍ଷ୍ମୀରେ ବ୍ଲାଉଜ ପିସ୍ ନା ଆସେ, ହେଲେ ଇ କଲର କମ୍ବିନେସନ ବି ଦେଖୁନ୍ କେତେ ସୁନ୍ଦର ଲାଗୁଛେ। ସୁନ୍ଦର ଲାଗୁଛେ ଦେଖୁନ୍। ଇଟା ଆସିଯିବା 6000 ରେ ଆସିଯିବା, ମାତ୍ର 6000 ରେ ଆସିଯିବା। 6000 ଟଙ୍କାରେ ଦେଖୁନ୍ ଉତ୍କଳ ଲକ୍ଷ୍ମୀ ଡବଲ ବର୍ଡର ରେ ଫେର୍। ବିଶ୍ୱାସ ନାଇଁ ଲାଗେ ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍, କେତନି କେତେ ଶସ୍ତା ଶସ୍ତା ଦାମ ରେ ମିଲି ଯାଉଛେ। ତାରପରେ ଦେଖମା, ଏଇଟା ଗୁଟେ ଦେଖୁନ୍, ତାଙ୍କର ଫେମସ୍ ଡିଜାଇନ, ବହୁତ ଫେମସ୍ ଡିଜାଇନ। ଇତାର ଯେତକି ଶାଢ଼ୀ ଆସଲେ ଏଥିରେ ବ୍ଲାଉଜ ପିସ୍ ୱାର୍କ ବି ଅଛି। ବ୍ଲାଉଜ ପିସ୍ ୱାର୍କ ବି ଅଛି ଦେଖୁନ୍ ଏଇଟା। ବଢ଼ିଆ ଲାଗୁଛେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ କେତେ ସୁନ୍ଦର ଦିଶୁଛେ। ସାଇନିଂ ବି ଆସୁଛେ, ଇତାର କପଡ଼ା ବି ବଢ଼ିଆ ଅଛେ। ସାଇନିଂ ବି ଅଛେ, ତାର କପଡ଼ା। ଏଇଟା ମୁଇଁ ନିଜର ଲାଗି ବି ମୁଇଁ ରଖିଛେଁ। ହଁ, ମୁଇଁ ଭିଡିଓରେ କହି ବି ଦେଇଥିଲି। ହଁ। ଆଉ କେତେ ସାଇନିଂ ବି ଆସୁଛେ। ଏଇଟା ଆସିଯିବା 9200 ରେ ଆସିଯିବା। ମାତ୍ର 9200 ଟଙ୍କାରେ ଆସିଯିବା। ତାର ଡବଲ କହେଲେ ବି ଆପଣମାନେ ତାର ଡବଲ ପିସ୍ ବି ଯେତେ ପିସ୍ କହେଲେ ବି ଆମେ ଦେଇପାରମୁ। ଦେଇପାରବେ, ଦେଖୁନ୍। ଆମକୁ ହେଲେ କଲ୍ କରୁଥିବେ ଆଉ କଲ୍ କରବେ ବେଲେ ଆମେ ଜାନିପାରମୁ। ଜାନିପାରମୁ। ଦେଖୁନ୍, ଆପଣ କଲ୍ କରି ପଚରଉନ୍, କେନ୍ତା ଲାଗୁଛେ, ତାର ଫଟୋ ମାଗୁନ୍। ଯଦି ଆମର ପାଖେ ଷ୍ଟକ୍ ସରିଯାଇଥିଲେ ବି ଆମେ ଦେଇପାରମୁ, ଟିକେ ଟାକଲେ। ଆଁଚଲ। ଆଉ ବଢିଆ ଦେଖୁନ୍, ପ୍ରଜାପତି ଡିଜାଇନର ଦେଖୁନ୍, କେତେ ବଢିଆ ସୁନ୍ଦର ଦିଶୁଛେ। ଆସିଯିବା 3500। ମାତ୍ର 3500ରେ ଦେଖୁନ୍, ବଟରଫ୍ଲାଏ ଡିଜାଇନ। ଗୁଟେ ଅଛେ ଏଇଟା। ଡବଲ ପିସ୍ ବି ଅଛେ ଦେଖୁନ୍, 3500ରେ ଦେଖୁନ୍ ଶାଢ଼ୀର କ୍ୱାଲିଟି। ଯେ ପଚାରଲେ ତ 4000 45ରୁ କମ୍ ନାଇଁ କହନ୍, ଯେନ୍ ଦିଶୁଛେ ଶାଢ଼ୀଟା। ଆଉ ଏଇଟା ଦେଖୁନ୍, ଡବଲ ଧଡ଼ିର ଏଇଟା ଗୁଟେ ବାହାରଲା ନ, ଏଇଟା ହେଲା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍। ଏଇଟା ଆସିଯିବା 6000ରେ ଆସିଯିବା। 6000 ଟଙ୍କାରେ ଆସିଯିବା। ତାରପରେ ଦେଖମା, ଏଇଟା ଗୁଟେ ଦେଖୁନ୍, ବହୁତ ଡିମାଣ୍ଡିଂ ଶାଢ଼ୀ। ଏଟା ଯେତେବେଲେ ଆଇଲେ ବି ନା ପରେ, ଏଇଟା ଗୁଟେ ପେପର ବର୍ଡରର ପୁରା ମଡେଲିଂ ବାଲା ଶାଢ଼ୀ। ଏଇଟା ହେଲା ଆଁଚଲ। ଆଉ ବଡି ଦେଖୁନ୍, ଏଇଟା ମଡେଲ ପିନ୍ଧା ଶାଢ଼ୀ ଦେଖୁନ୍, ସେଲିବ୍ରିଟି ଚଏସ୍ ଶାଢ଼ୀ ଏଇଟା ଦେଖୁନ୍। ଏଇଟା ଆସିଯିବା 3700ରେ ଆସିଯିବା। 3700ରେ ଆସିଯିବା। ଦେଖୁନ୍ କେତେ ୟୁନିକ୍ ଲାଗୁଛେ ଶାଢ଼ୀଟା, ଟେରାକୋଟା କାମ ଦେଇଛେ, 3700 ଟଙ୍କାରେ ମାତ୍ର। ଏଇଟା ଗୁଟେ ଦେଖୁନ୍, ନ୍ୟୁ ଡିଜାଇନରେ କେନ୍ତା ସପ୍ଟା ହେଇଛେ। ଏଇ ସପ୍ଟା ତ ମୁଇଁ ବି ଫାର୍ଷ୍ଟ ଟାଇମ୍ ଦେଖୁଛେଁ, କେନ୍ତା ସପ୍ଟା କେନ୍ତେ ବୁନକର ଭାବି କରି ବନେଇଛେ ଯେ ବଡ଼ା। ତାର ଆଁଚଲ ବି ବଢିଆ ହେଇଛେ। ଆଁଚଲ ବି ତ କଲର କେନ୍ତା ଭରିଛେ। ଏଟାରେ ବ୍ଲାଉଜ ପିସ୍ ୱାର୍କ ବି ଅଛି, ପ୍ରଜାପତି ଡିଜାଇନ। ଆଉ ପ୍ରିମିୟମରୁ ପ୍ରିମିୟମ ଦେଖୁନ୍ ନା, ବ୍ଲାଉଜ ପିସ୍‌ର ୱାର୍କ ଟିକେ ଦେଖୁନ୍, କେତେ ହେଭି ଲାଗୁଛେ, କେତେ ଲକ୍ଜରିୟସ୍ ଲାଗୁଛେ ଦେଖୁନ୍। ପୁରା ହେଭି ଲାଗଲା କଲେକ୍ସନଟା। ଆଉ ତାର ବଡି ବି ସାଇନିଂ ବି ଆସୁଛେ, ଆଉ କପଡ଼ା ବି ବଢିଆ ଏଟା ତ ଅଛି। 15,000 ଉପରେ ହେଇଥିବା ଯେନ୍ କଲେକ୍ସନଟା ହେଇଛେ। ଏଟା ଆସିଯିବା ମାତ୍ର 9500ରେ ଆସିଯିବା। ମାତ୍ର? ମାତ୍ର 9500ରେ ଆସିଯିବା। 9500ରେ ଦେଖୁନ୍, ଇ ସପ୍ଟା, ଇ କ୍ୱାଲିଟି ଦେଖୁନ୍, ଖୁଜବେ ବେଲେ କାହିଁ ନା ପାନ୍, ଲେକିନ୍ ଦେଖୁନ୍, ବିଚିତ୍ରା ହ୍ୟାଣ୍ଡଲୁମ୍ ଦେଖୁନ୍। ଆଉ ବ୍ଲାଉଜ ପିସ୍ ୱାର୍କ ବି ଅଛେ। କେତେ ବଢିଆ ଲାଗୁଛେ ରାମା ଗ୍ରୀନ କଲର। ମାତ୍ର 9500ରେ ଆସିଯିବା। ମାତ୍ର 9500ରେ। ସାଙ୍ଗେ ସାଙ୍ଗେ ବୁକିଂ କରୁନ୍, ନା ତ ଷ୍ଟକ୍ ମାନେ କାହିଁ ଖୁଜବେ ବେଲେ ବି ନା ପାନ୍। ଆଣ୍ଟିକ୍ କଲେକ୍ସନ ପିନ୍ଧିକିରି ବାହାରି ଦିବେ ବେଲେ ପଚରୁଥିବେ। ଆଉ ଏଇଟା ସେ ଏଇଟା ତ ଆମର ଭାଇରାଲ ଶାଢ଼ୀ ହେ। ଏଇଟା ସେ ଭାଇରାଲ ଡିଜାଇନ, ତାଙ୍କର ପୁରା ଏତ୍କି ସାରା ଭିଡିଓ ଇ ଶାଢ଼ୀ ଦେଖେଇ ଦିନ, ଏତ୍କି ଭାଇରାଲ। ଏଇଟା ଟିକେ ୟୁନିକ୍ ଆଉ ଟିକେ ଅଛେ। ଅପଡେଟ କରା ହେଇଛେ ଫେର୍। ହଁ। ଏଇଟା ହେଲା ଆଁଚଲ। ଏଇଟା ତାର ବ୍ଲାଉଜ ପିସ୍ ୱାର୍କ ବି ଅଛେ। ୱାର୍କ ବି ଅଛେ। ଇ ଶାଢ଼ୀ ଆମେ ଯେତେ ଥର ଦେଖେଇଛୁ, ସେ ଭିଡିଓ ସେତେ ଥର ଭାଇରାଲ ହେଇଛେ। ଦେଖୁନ୍, 1.5 ମିଲିୟନ ଉପରେ ସେ ଭ୍ୟୁ ଗଲାନ, ଭିଡିଓର ଭ୍ୟୁ ଗଲାନ। ଆଉ ଫିର୍ ବି ଦେଖୁନ୍, ସେ ଶାଢ଼ୀର ଡିମାଣ୍ଡ ଏତ୍କି ଅଛେ ଯେ ଫେର୍ ବାରମ୍ବାର ଦେଖା ପଡୁଛେ। ଦେଖୁନ୍, ଉପରେ ସପ୍ଟା, ଆଉ ଇ କଲେକ୍ସନ ଆମେ ଯେତେ ଆନଲେ ବି ଆମେ ପୁରେଇ ନାଇଁ ପାରବାର୍। ହେତ୍କି ଇଟା ଡିମାଣ୍ଡିଂ ଶାଢ଼ୀ। ହଁ। ସାତ ଧଡ଼ି ବାଲା ଶାଢ଼ୀ ଦେଖୁନ୍, ଏଟାର ପ୍ରାଇସ୍ କାଣା ହେବା? ଇଟା 7700ରେ ମିଲିଯିବା। 7700ରେ ଦେଖୁନ୍, କେତେ ବଢିଆ କାମ ଅଛେ, ବ୍ଲାଉଜ ପିସ୍ ୱାର୍କ ଥାଇକରି 7700ରେ ବେଲେ ମୁସ୍କିଲ କଥା ହେ। ଦେଖୁନ୍, ଆପଣମାନେ ଘିନି ପାରବେ ବିଚିତ୍ରା ହ୍ୟାଣ୍ଡଲୁମ୍‌ରୁ। ଦେଖଲା ସମ୍ବଲପୁରୀ ଶାଢ଼ୀ ମାନେ, ଯେନ୍ଟା କଟନ ଶାଢ଼ୀ ମାନେ, ତାରପରେ କେନ୍ଟା ଦେଖମା? ତାରପରେ ଇହାଦେ ଦେଖମା କଟନ ପାଟ। କଟନ ପାଟ, ଯେନ୍ଟା ତାମାନେ ଇହାଦେ ବେଶୀ ଡିମାଣ୍ଡିଂ ହଉଛେ ବିହାଘରିଆ ଲାଗି। ଦେଖୁନ୍, ପାଟ। ବିହାଘରିଆ ଲାଗି ବହୁତ ଡିମାଣ୍ଡ ବି କଲେନ। କଟନ ପାଟ ଦେଖୁନ୍, ଏଟା ପୁରା ସେ ବଡ ପାଟ ଶାଢ଼ୀ ପିନ୍ଧଲା ବେଲେ ଲାଗବା, ପିଓର ପାଟ ଯେନ୍ଟା 20-25 ହଜାର। ଇଜି ୱାଶ କଲେ ବି ଚଲବା। ଇଜି ୱାଶରେ ଦେଖୁନ୍, କାଚବାର କିଛି ଆପଣଙ୍କୁ ଟେନସନ ନାଇଁ, ଆପଣ ଘରେ ଏଟା ଇଜି ୱାଶ କରି ପାରବେ। ଡବଲ ଧଡ଼ି। ଆସିଯିବା ମାତ୍ର 6000ରେ ଆସିଯିବା, ନର୍ତ୍ତକୀ ଡିଜାଇନ। ଦେଖୁନ୍, ବାପ୍ତା ପାଟ ଦେଖୁନ୍, ମାତ୍ର 6000 ଟଙ୍କାରେ ଡବଲ ଧଡ଼ି, ନର୍ତ୍ତକୀ ଡିଜାଇନ। ତାରପରେ ଦେଖମା, ଏଟା ବି ବାପ୍ତା ପାଟ। ଏଟା ହେଲା ଦେଖୁନ୍ ଆଁଚଲ, କେତେ ବଢିଆ ଲାଗୁଛେ ଆଁଚଲଟା। ଏଥିରେ ବ୍ଲାଉଜ ପିସ୍ ୱାର୍କ ବି ଅଛି। ଏଟା ବ୍ଲାଉଜ ପିସ୍ ୱାର୍କ ବାଲା ନୁହେଁ ସେ, ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା ବୋଲି ଭାବୁଥିଲି ନାନୀଟା, ଲେକିନ୍ ନୁହେଁ ସେଟା, ବୋଇତ ଡିଜାଇନ ଅଛେ। ଏଟା ଆସିଯିବା 6000ରେ ଆସିଯିବା। 6000 ଟଙ୍କାରେ ଆସିଯିବା, ବହୁତ ବଢିଆ ଦିଶୁଛେ, ସାଇନିଂ ବି ବହୁତ ବଢିଆ ଆସୁଛେ। ସବୁ ନୂଆ ନୂଆ କଲେକ୍ସନ ହେ, ଯାହା ବି ଦେଖୁଛନ୍, ଇହାନି ଏଟା ପହଞ୍ଚିଛେ ଆପଣଙ୍କର ସାମ୍ନା ନୁ ହିଁ ସବୁ ଏଟା ଖୋଲା ହଉଛେ ଶାଢ଼ୀ ମାନେ। ଆଉ ସୂତା ମାନେ ବି ଦେଖୁଛନ୍, ଖୁଲୁଥିବେ, କେତେ ସାରା ଖୁଲଲେନ ବି। ଦେଖୁନ୍, ଏଟା ଜଲଦି ଜଲଦି ଆସବେ ବେଲେ ସବୁ ଷ୍ଟକ୍ ପାଇ ପାରବେ। ଆଁଚଲ ଦେଖୁନ୍, କେଡେ ଅଛେ ଆଁଚଲ। ଏଟା ତାର ବ୍ଲାଉଜ ପିସ୍ ୱାର୍କ। ଏଟା ବ୍ଲାଉଜ ପିସ୍ ୱାର୍କ ଅଛେ, ଦେଖୁନ୍। ତଲେ ଚାରଟା ବର୍ଡର ଆସବା, ଉପରେ ଦୁଇଟା ବର୍ଡର ଆସବା। ହଁ, ଫେର୍ ଦେଖୁନ୍, ଛଅ ଧଡ଼ି ଅଛେ। ଛଅ ଧଡ଼ି ଅଛି। ଆଉ ବଡିଟା ବି ଦେଖୁନ୍, କେତେ ହେଭି ଲାଗୁଛେ। ଏଟା ଆସିଯିବା 7200ରେ ଆସିଯିବା। ମାତ୍ର 7200ରେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥାଇକରି ଛଅ ଧଡ଼ି ବାଲା ଶାଢ଼ୀ। ଆପଣମାନଙ୍କର ସାମ୍ନାରେ ହିଁ ସବୁ ଶାଢ଼ୀ ମାନେ ଦେଖୁନ୍ ଅନବକ୍ସ କରା ହଉଛେ। ଏଟା ଦେଖୁନ୍, ଚଉଡ଼ା ଧଡ଼ିରେ ୟାନି ଯେନ୍ଟା ଟ୍ରେଣ୍ଡିଂରେ ଚାଲିଛେ, ହେନ୍ ମଡେଲର ଏଟା ଅଛେ। ଏଟା ହେଲା ଦେଖୁନ୍ ଆଁଚଲ, ଏଥି ବି ବ୍ଲାଉଜ ପିସ୍ ୱାର୍କ ଆଇବା। ଏଥିରେ ବ୍ଲାଉଜ ପିସ୍ ୱାର୍କ ଅଛି। ବ୍ଲାଉଜ ପିସ୍ ୱାର୍କ ବି ଦିଶି ଗଲାନ ଏଟା। ଆର୍ ବଡିରେ ଦେଖୁନ୍, ବହୁତ ହେଭି ଲାଗୁଛେ, ଆର୍ କେତେ ପୁରା ଭରି ହେଇକରି କାମ ହେଇଛେ, କଲରଟା ବି ଏକ ନମ୍ବର ଅଛେ। ଏଟା ଆସିଯିବା 7200ରେ। ମାତ୍ର 7200 ଟଙ୍କାରେ ଦେଖୁନ୍, କେତେ ବଢିଆ ଲାଗୁଛେ, ବ୍ଲାଉଜ ପିସ୍ ୱାର୍କ ହେଇକରି ଫେର୍ ଦେଖୁନ୍। ତାରପରେ ଦେଖମା, ଏଟା ଦେଖୁନ୍ ଆଁଚଲ, କେଡେ ସାଇଜର ଆଁଚଲ ଅଛେ ଦେଖୁନ୍। ଏଟା ବି ଆସିଯିବା ବ୍ଲାଉଜ ପିସ୍ ୱାର୍କ। ଏଟା ବି ବ୍ଲାଉଜ ପିସ୍ ୱାର୍କ। ଏଟା ବି ଛଅଟା ଧଡ଼ି ଆସବା। ଛଅଟା ଧଡ଼ି। ଏଟା ପୁରା 2025ର ଲେଟେଷ୍ଟ କଲେକ୍ସନ, ପୁରା ନୂଆ ନୂଆ କଲେକ୍ସନ ଦେଖୁନ୍ ଏଟା। ଛଅଟା ଧଡ଼ିରେ। ଏଟା ଆସିଯିବା 7200ରେ ଆସିଯିବା। 7200 ଟଙ୍କା ମାତ୍ର। ସ୍କ୍ରିନଶଟ କରୁନ୍ ଆଉ ଅନଲାଇନ ବୁକିଂ କରୁନ୍, ଆପଣ ଯେନ ଥିଲେ ବି ଶାଢ଼ୀ ମାନେ। ଆମେ ଇହାଦେ ଟିକେ ପିଓର ପାଟ ଦେଖମା। ତାରପରେ ଦେଖମା ଇହାନି ପାଟ ଶାଢ଼ୀ ମାନେ ଦେଖମା ନାଇଁ? ହଁ, ପାଟ ମାନେ ଟିକେ ଦେଖମା। ତାରପରେ ଦେଖମା ଇହାନି ଆମେ କେତେଟା ପାଟ କଲେକ୍ସନ, ମିକ୍ସ ବି ଅଛେ, ପିଓର ବି ଅଛେ, ଲେକିନ୍ ଆମେ ଯେନ୍ଟା ଲେଟେଷ୍ଟ କଲେକ୍ସନ ଯେନ୍ଟା ଆସିଯାଇଛେ, ସେଟା ଖାଲି ଆପଣଙ୍କୁ ଦେଖା ହେବା। ଆଉ କେତେ କେତେ ଷ୍ଟକ୍ ଭରିଛେ, ଆପଣମାନେ ବିହାଘରିଆ ଲାଗି ଖୋଜୁଛନ୍ ବେଲେ, ଏକ ସେ ଏକ କଲେକ୍ସନ ପ୍ରାଇସ୍ ଶାଢ଼ୀ ମାନେ ମିଳିବା, ପୁରା ଚିପ୍ ରୁ ଚିପ୍ ପ୍ରାଇସ୍‌ରେ ତାଙ୍କର ଦୁକାନେ। ଆଉ ସେଥିର୍ଲାଗି ବୋଲି ଫେମସ୍। ଦେଖୁନ୍, ଏଟା ହେଲା ଆଁଚଲ, ବହୁତ ଶସ୍ତା ଶସ୍ତା ଦାମରେ ତାଙ୍କର ଦୁକାନେ ସମ୍ବଲପୁରୀ ଶାଢ଼ୀ ମିଲି ଯାସି, ସେଥିଲାଗି। ଇଟା ମିକ୍ସ ପାଟ, ଇଟା ଆସିଯିବା 8300ରେ ଆସିଯିବା। 8300 ଟଙ୍କା। ଦେଖୁନ୍, ଇଟା ମିକ୍ସ ପାଟ, ଲେକିନ୍ କେ କହି ନା ପାରନ୍ ମିକ୍ସ ହେ କି ପିଓର ହେ ବୋଲି। ଦେଖୁନ୍, ହେଲେ ଆପଣଙ୍କୁ ପୁରା କହି ଦିଆ ହଉଛେ ମିକ୍ସ ପାଟ, 8300, ପୁରା ଦେଖୁନ୍ ଶସ୍ତା ଦାମ। ଏଇଟା ଗୋଟେ ଦେଖୁନ୍ କେତେ ବଢ଼ିଆ ପ୍ରିଣ୍ଟ କାମ ହେଇଛେ। ଏଇଟା ହେଲା ଦେଖୁନ୍ ଆଁଚଲ, କେଡ଼େ ସାଇଜର ଆଁଚଲ। ଆର୍ ବଢ଼ିଆ ଦେଖୁନ୍ ଡବଲ ଧଡ଼ିରେ ଅଛେ, ପାଟ ବର୍ଡର ଉପରେ ଅଛେ। ଇଟା ଆସିଯିବା 8600ରେ ଆସିଯିବା। 8600 ଟଙ୍କା। ଦେଖୁନ୍ ଡବଲ ବର୍ଡରର ମିକ୍ସ ପାଟ, ଆର୍ ସବୁଥି ବ୍ଲାଉଜ ପିସ୍ ଆସବା, କେନ୍ସି ଆପଣଙ୍କୁ ପଚରାବାର ନା ପଡ଼େ। ପାଟ ମାତ୍ରକେ ହିଁ ବ୍ଲାଉଜ ପିସ୍ କମ୍ପଲସରି ହେ। ଏଇଟା ବି ଦେଖୁନ୍ ପୁରା ଲେଟେଷ୍ଟ ଡିଜାଇନ ମିକ୍ସ ପାଟ ଉପରେ। ଆଁଚଲ ଦେଖୁନ୍, ଏଇଟା ବି ବହୁତ ବଢ଼ିଆ ଅଛେ ତାର ଆଁଚଲ। ଆର୍ ବଡିରେ ଦେଖୁନ୍ କେତେ ଗ୍ଲେଜ ବି ବଢ଼ିଆ ଆସୁଛେ। କେତେ ଗ୍ଲେଜ ଆଉଛେ, ପାଟ ଶାଢ଼ୀର ଚମକ ତାର ନି। ଇଟା ଆସିଯିବା 8300ରେ ଆସିଯିବା। 8300 ଟଙ୍କାରେ ଆସିଯିବା। ତାରପରେ ଦେଖମା, ଏଇଟା ଗୋଟେ ଦେଖୁନ୍, ନର୍ତ୍ତକୀ ମାନେ କେନ୍ତା ନାଚୁଛନ୍, ଆର୍ ହାତୀର କାମ ହେଇଛେ। ଏଇଟା ଦେଖୁନ୍ ଆଁଚଲ। ଆର୍ ଦେଖୁନ୍। ଇଟା ଆସିଯିବା 8800ରେ ଆସିଯିବା, ନର୍ତ୍ତକୀ ଡିଜାଇନ। 8800ରେ ଦେଖୁନ୍ ନର୍ତ୍ତକୀ ଡିଜାଇନର ଶାଢ଼ୀ। ତାରପରେ ଦେଖମା, ଏଇଟା ଗୋଟେ ବି ଦେଖୁନ୍, ଏଇଟା ହେଲା ଦେଖୁନ୍ ଆଁଚଲ। ଆର୍ ବଡିରେ ଦେଖୁନ୍, ଏକ ନମ୍ବର ଲାଗୁଛେ, ପୁରା ଭରି। ଇଟା ଆସିଯିବା 8300ରେ। 8300। ଟିକେ ହେଭି କାମ ହେଇଛେ। ପୁରା ହେଭି କାମ ହେଇଛେ, କ୍ୱାଲିଟି ବି ଜଣା ଯାଉଛେ, ବ୍ରାଇଟନେସ୍ ବି ଅଲଗା ହଉଛେ ଶାଢ଼ୀର। ତାରପରେ ଦେଖୁନ୍, ସପ୍ତା ବାଲା ଯେନ୍ ମାନେ ଖୋଜୁଛନ୍, ଦେଖୁନ୍, ତାଙ୍କର ଲାଗି କଲେକ୍ସନଟା। ଇ ପେରେ ପେରେ ଡିଜାଇନଟା ଆମର ପାଖେ ସବୁ କଲର ଅଛେ। ସବୁ କଲର ଆଭେଲେବଲ ଅଛେ ପେରେ ପେରେ ମଡେଲର। ଦେଖୁନ୍, ଏଇଟା ସପ୍ତା ଡିଜାଇନଟା, ଏଇଟା ହେଲା ଦେଖୁନ୍ ଆଁଚଲ। ଆର୍ ବଡିରେ ଦେଖୁନ୍, ଏକ ନମ୍ବର। ଇଟା ଆସିଯିବା 6800ରେ ଆସିଯିବା। 6800 ଟଙ୍କାରେ ଆସିଯିବା। ତାରପରେ ଦେଖମା। ଇଟା ଆସିଯିବା 6000ରେ ଆସିଯିବା, 6500ରେ ଆସିଯିବା। 6500ରେ ଆସିଯିବା। ଦେଖୁନ୍, କୁମ୍ଭ ଡିଜାଇନ ଅଛି, ଦେଖୁନ୍, ଡବଲ ଧଡ଼ି ସପ୍ତା ଅଛେ। ପ୍ଲେନ୍ ଡିଜାଇନର ବହୁତ ପସନ୍ଦ କରସନ୍ ବିହା କରିବା ଲାଗି। ଦେଖୁନ୍, ତାଙ୍କର୍ ଆଭେଲେବଲ ଅଛେ, ଆପଣମାନେ ତାଙ୍କର୍ ପରଚେଜ କରିପାରବେ। ଏଇଟା ବି ଦେଖୁନ୍, ମିକ୍ସ ପାଟ ଗୁଟେ। ପ୍ଲେନ୍ ପାଟ ବି ସବୁ କଲର ଅଛି। ସବୁ କଲର ଆଭେଲେବଲ ଅଛି, ଲେକିନ୍ ଆମେ ଯେନ୍ଟା ଲେଟେଷ୍ଟ ଆସିଛେ ସେଟା ଖାଲି ହିଁ ଦେଖଉଛୁ। ଆଁଚଲ ଦେଖଲେ, ଏଇଟା ତାର ବଡି ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଇଟା ଆସିଯିବା 8300ରେ। 8300 ଟଙ୍କାରେ। ତାରପରେ ଦେଖମା, ଆମେ ଦେଖୁଛେ ସମ୍ବଲପୁରର ବହୁତ ଫେମସ୍ ସମ୍ବଲପୁରୀ ଶାଢ଼ୀ ସପ୍, ଯେନ୍ଟା କି ବିଚିତ୍ରା ହ୍ୟାଣ୍ଡଲୁମ୍ରୁ ଆପଣମାନେ ବହୁତ ଶସ୍ତାରେ ତାଙ୍କର ସମ୍ବଲପୁରୀ ଶାଢ଼ୀ ମାନେ ଘିନି ପାରବେ। ବିହାଘରିଆ ଲାଗି ଯେନ୍ ମାନେ ଘିନବାର୍ ଲାଗି ଚାହୁଁଛନ୍, ତାଙ୍କର ଦୁକାନକେ ଭିଜିଟ୍ କରୁନ୍। ବହୁତ ଶସ୍ତା ଶସ୍ତା ଦାମରେ ପାଇଯିବେ ସମ୍ବଲପୁରୀ ଶାଢ଼ୀ ମାନେ। ଏଇଟା ହେଲା ଆଁଚଲ ଦେଖଲେ, ଆର୍ ତାର ବଡିଟା ଦେଖୁନ୍ ଥରେ। ଟେରାକୋଟାରେ ହେଇଛେ। ଆଉ ମାନେ ଚଉଡ଼ା ବର୍ଡର। ଇଟା ଆସିଯିବା 8300ରେ ଆସିଯିବା। 8300ରେ ଦେଖୁନ୍, ଟେରାକୋଟା ଡିଜାଇନରେ ଚଉଡ଼ା ବର୍ଡର ଉପରେ ଅଛେ। ତାରପରେ ଦେଖମା, ଏଇଟା ଗୁଟେ ଦିଶୁଛେ ଏକା ଶାଢ଼ୀର କ୍ୱାଲିଟି ମାନବାର ପଡ଼ବା। ଦେଖୁନ୍, ପୁରା ଡିଜାଇନର ଆର୍ ସେଲିବ୍ରିଟି ଚଏସ୍ ଯେନ୍ ଶାଢ଼ୀ ବସନ୍, ଇଟା ସେ ଶାଢ଼ୀଟା। ଦେଖୁନ୍ ଆଁଚଲ, ଆର୍ କଲରରେ ତ ମୁସ୍କିଲ ହେ କାଇଁ ପାଇବେ ବେଲେ। ଦେଖୁନ୍ କେନ୍ତା ଦିଶୁଛେ, କେନ୍ତା ହାତୀ ମାନଙ୍କର କାମ ହେ, ଆର୍ ଫିନିସିଂ ଟିକେ ଦେଖୁନ୍ ଶାଢ଼ୀର। ଇଟା ଆସିଯିବା 9000, 9000ରେ ଆସିଯିବା। ମାତ୍ର 9000 ଟଙ୍କା। ଦେଖୁନ୍, ମିକ୍ସ ପାଟ ହେ, ଲେକିନ୍ ପିଓର ପାଟକେ ବି ହରେଇ ଦେବା, ଏଇ ଯେ ଯେନ୍ କାମଟା ହେଇଛେ ଯେ। ଆର୍ କପଡ଼ା ବି ବଢ଼ିଆ ଅଛି। ବହୁତ ବଢ଼ିଆ କପଡ଼ା ବି, ବାନ୍ଧବାର ଲାୟକର ଶାଢ଼ୀ ନେସେ। ତାରପରେ ଦେଖମା ଏଇଟା, ଏଇଟା ପିଓର ପାଟ। ଏଇଟା ପିଓର ପାଟ। ଜଣା ପଡ଼ି ଯାଉଛେ। ରାମା ଗ୍ରୀନ କଲରରେ ଅଛେ, ବ୍ଲୁ ଧଡ଼ି ଆଁଚଲ ଆର୍ ଚଉଡ଼ା ଧଡ଼ି ଟାଇପର ମଡେଲ ଅଛି। ବ୍ଲାଉଜ ପିସ୍ ବି ହେନ୍ତା ଲାଇନ ହେଇକିରି ଆସବା। ଲାଇନିଂ ହେଇକିରି ବ୍ଲାଉଜ ପିସ୍ ବି ଅଛେ। ଆର୍ ବଡିଟା ବି ଦେଖୁନ୍, ରାମା ଗ୍ରୀନ କଲରର ପୁରା ଲାଇଟ୍ ଲାଗଲା ବି ଚମକୁଛେ। ଦେଖୁନ୍ କ୍ୱାଲିଟି। ଏଟା ଆସିଯିବା 16,000। 16,000 ଟଙ୍କା, ବେଷ୍ଟ ଟୁ ବେଷ୍ଟ କଲେକ୍ସନ। ପାଟ ଶାଢ଼ୀ ମାନେ ଯେନ୍ ମାନେ ଖୋଜୁଛନ୍, ବହୁତ ଶସ୍ତା ଦାମରେ ଏଇଟା ହିଁ ସେ ଜାଗା, ଆପଣମାନେ ଆସିକିରି ଘିନୁନ୍। ବହୁତ ସାରା ଆସିଯାଇଛେ ଷ୍ଟକ୍ ମାନେ, ନ୍ୟୁ ନ୍ୟୁ ଷ୍ଟକ୍ ମାନେ, ଆପଣମାନେ ଭିଜିଟ୍ କରିକି ଆପଣମାନେ ଘିନି ପାରବେ। ଦେଖୁନ୍ କେତେ ବଢ଼ିଆ ଦିଏ। ତାରପରେ ଆଉ ଗୁଟେ ଦେଖୁନ୍, ରୋଜ ଗୋଲ୍ଡ କଲରରେ ଏଇଟା ଗୁଟେ ଦେଖୁନ୍, ପିଓର ପାଟଟେ। ଏଇ କଲରର ବହୁତ ଚାହିଦା, ପହଲା ହିଁ ସରସି କଲର। ଏଇଟା ଦେଖୁନ୍ ଆଁଚଲ। ଯେନ୍ ଶାଢ଼ୀ ମାନେ ପସନ୍ଦ ଲାଗୁଛେ, ସ୍କ୍ରିନଶଟ ପଠାବେ, ଆପଣଙ୍କୁ ପୁରା ଫଟୋ ଦିଆ ହେବା ଆପଣଙ୍କର ପୁରା। ଏଇଟା ଆସିଯିବା 16,000। 16,000 ଟଙ୍କା। ଦେଖୁନ୍ ପିଓର ପାଟ। ଇହାଦେ ଆମେ ଟିକେ ହାଫ ଟିସୁ ଦେଖମା। ହାଫ ଟିସୁ ଦେଖମା, ବିହାଘରିଆରେ ଏଇଟା ବି ବହୁତ ଡିମାଣ୍ଡ, ଏଇଟା ବି ଯାହା ଷ୍ଟକ୍ ଆସଲେ ପୁରେ ହିଁ ନାଇଁ। ଏଇଟା ହେଲା ଦେଖୁନ୍। ଆଁଚଲ ଟିକେ ଦେଖୁନ୍, ହାଫ ଟିସୁରେ ଅଛେ, ବହୁତ ବଢ଼ିଆ ଲାଗୁଛେ। ଇଟା ଆସିଯିବା 17,000। 17,000 ଟଙ୍କାରେ ଦେଖୁନ୍ ହାଫ ଟିସୁ। ଇଟା ଧଡ଼ି ଆଉ ଆଁଚଲରେ ଟିସୁର କାମ ହେଇଛେ, ସେଥିଲାଗି ହାଫ ଟିସୁ କୁହାଯାଏସି। ଆଉ କେନ୍ତା ହରିଣ ବାଲା ବଢ଼ିଆ କଲରଟେ ଅଛେ, ଆପଣଙ୍କର ଫେଭରେଟ କଲର ପିଙ୍କ କଲର ଉପରେ ଅଛେ। ଦେଖୁନ୍, 17,000 ଟଙ୍କାରେ। ସ୍କ୍ରିନଶଟ କରୁନ୍, ଅର୍ଡର କରୁନ୍, ଆଉ ଦୁକାନକେ ଆଇବେ ବେଲେ ତ ବହୁତ ବଢ଼ିଆ, ଦୁକାନକେ ଆସିକରି ଆପଣ ନିଆ ନିଆ ଆଉ ବି ବହୁତ ସାରା କଲେକ୍ସନ ଦେଖିକି ନେଇପାରବେ। ଏଟା ହେଲା ଦେଖୁନ୍ ଆଁଚଲ, ଆଉ ଏଟା ତାର ବଡି ଦେଖୁନ୍, ଏଟା ବି ହାଫ ଟିସୁରେ ଅଛେ। ବଡିରେ ବି ଦେଖୁନ୍, ତାଜମହଲ ବି ଅଛେ, ଡବଲ ମୟୂର ବି ଅଛେ। ତାଜମହଲ ଡିଜାଇନ ଶାଢ଼ୀ। ବଢ଼ିଆ ହେଇଛେ। ଇଟା ଆସିଯିବା 17,000। ଇଟା ବି 17,000। କଲରଟା ତାର ଏକ ନମ୍ବର ଅଛେ। ବହୁତ ବଢ଼ିଆ ବଢ଼ିଆ କଲେକ୍ସନ ପୁରା ଆସିଯାଇଛେ, ନୂଆ ନୂଆ କଲେକ୍ସନ। ଜଲଦି ସବୁ ଦୁଲହନ ପାଟ ମାନେ। ଦୁଲହନ ପାଟ ମାନେ ଏଟା ଦେଖୁନ୍, ବ୍ରାଇଡାଲ କଲେକ୍ସନ ମାନେ ଏଟା ଦେଖୁନ୍, ଟେରାକୋଟାର କେନ୍ତା କାମ ହେଇଛେ ଦେଖୁନ୍। ଇଟା ବି ହାଫ ଟିସୁ, ଜବରଦସ୍ତ ଅଛେ ଦେଖୁନ୍, ଆଣ୍ଟିକ୍ କ୍ୱାଲିଟି, ବେଷ୍ଟ କ୍ୱାଲିଟି। ଇଟା ଆସିଯିବା 17,500ରେ ଆସିଯିବା। 17,500 ଟଙ୍କାରେ ଆସିଯିବା। ତାରପରେ ଦେଖମା, ଏଇଟା ଗୋଟେ ପିଓର ପାଟଟେ ରହିଯାଇଥିଲା। ଆଉ ଇ କଲର ରାନୀ କଲର ଏ ବୋଲି ଏଟା ବେଶୀ ଡିମାଣ୍ଡ, ଦୁଲହନ କଲେକ୍ସନ କରସନ୍ ବୋଲି ଏଟା ଫେରିକା ଦେଖେଇ ଦଉଛନ୍ ଡାଲା ଆଞ୍ଚଲ। ଇଟା ଆସିଯିବା 15,000ରେ ଆସିଯିବା। 15,000 ଟଙ୍କାରେ ଆସିଯିବା। ଦେଖୁନ୍ ହାତୀ ମାନଙ୍କର କାମ କେନ୍ତା ଟେରାକୋଟା। ତାରପରେ କେନ୍ତା ଦେଖମା? ଆମେ ଟିକେ ଇହାଦେ ଫୁଲ ଟିସୁ ଦେଖମା। ଫୁଲ ଟିସୁ ଯେହେତୁ ବିହା କରି ସିଜନରେ ବେଶୀ ଡିମାଣ୍ଡ କରସନ୍, ଫୁଲ ଟିସୁ ବି ଦେଖମା। ତାଙ୍କର ଫୁଲ ଟିସୁ ବି ଆଭେଲେବଲ ଅଛେ, ଆପଣମାନେ ଆସିକରି ତାଙ୍କର ଦୁକାନୁ ଘିନି ପାରବେ। ଆଉ ଫୁଲ ଟିସୁ ଦେଖୁନ୍, ପୁରା ଚିପ୍ ରୁ ଚିପ୍ ପ୍ରାଇସରେ ତାଙ୍କରନୁ ଘିନି ପାରବେ, ପୁରା ହୋଲସେଲ ଦାମ ହେ। କେତେ ବଢ଼ିଆ ଫୁଲ ଟିସୁ ଦେଖୁନ୍, ପୁରା ଇ ଫୁଲ ଟିସୁଟା ଟୋଟାଲି ଟିସୁରେ କାମ ହେଇଥିସି। ଏଇଟା ହେଲା ଆଞ୍ଚଲ, ଗ୍ରୀନ କଲରର ଆଞ୍ଚଲ ଅଛେ। ଆଉ ବଡିରେ ଦେଖୁନ୍ କେତେ ପୁରା ହେଭି କାମ ଅଛେ, କେତେ କ୍ୱାଲିଟି ଦିଛେ ଦେଖୁନ୍, ପୁରା ଫୁଲ ଟିସୁ, ଅରିଜିନାଲ ଫୁଲ ଟିସୁ। କେତେ ସଫା କାମ ବି ହେଇଛେ। ବହୁତ ବଢ଼ିଆ ଲାଗୁଛେ। ଇଟା ଆସିଯିବା 23,000ରେ ଆସିଯିବା। 23,000 ଟଙ୍କାର ଶାଢ଼ୀ ଦେଖୁନ୍, ବିଶ୍ୱାସ ନାଇଁ ଲାଗେ, ଏଟା କିଛି ନାଇଁ ଲାଗି, 27-28 ହଜାର ଟଙ୍କା ବଲବେ ପିନ୍ଧିଥିବେ ବେଲେ, ହେତକି ବଢ଼ିଆ ଦେଖୁନ୍। ମାତ୍ର 23,000ରେ ଆସିଯିବା। ମାତ୍ର 23,000 ଟଙ୍କାରେ ଫୁଲ ଟିସୁ। ଇଟା ଆସିଗଲା ଆମର ମହୁଲ ବେଟା। ମହୁଲ ବେଟାର ଫୁଲ ଟିସୁ। ଫୁଲ ଟିସୁ। ଏଟା ଉଲ୍ଟା ଦେଖେଇଥିଲେ ନର୍ସ। ଏଟା ଦେଖୁନ୍, ମହୁଲ ବେଟାରେ ଫୁଲ ଟିସୁ। ଆର ତାର ଧଡ଼ି ବି ଦେଖୁନ୍, ଗୁଟେ ଅଲଗ ଷ୍ଟାଇଲର ଧଡ଼ି ଅଛେ। ବଢ଼ିଆ ଲାଗଲା ତାର ଧଡ଼ିଟା। ଏଟା ମହୁଲ ବେଟା ଡିଜାଇନ, ଏଟା ବି ସମ୍ବଲପୁରୀର ବହୁତ ଫେମସ। ଏଟା ଆଞ୍ଚଲ ବି ଦେଖୁନ୍, କେତେ ସାଇଜର ଆଞ୍ଚଲ ଅଛେ। ଆର ବଡି ଦେଖୁନ୍, ମହୁଲ ବେଟାରେ ଫୁଲ ଟିସୁ, ବହୁତ ବଢ଼ିଆ ଦିଶୁଛେ, ପ୍ରିମିୟମ ଦିଶୁଛେ। ଇଟା ଆସିଯିବା 25,000। 25,000 ଟଙ୍କା, ଜବରଦସ୍ତ ଅଛେ, କ୍ୱାଲିଟି ଏକ ନମ୍ବର ଅଛେ। ଆପଣମାନେ ଇ ଶାଢ଼ୀ ଅନଲାଇନ ବି ଘିନି ପାରବେ, ଆଉ ଅଫଲାଇନ ବେଲେ ତ ଜାନୁଛ, ସମ୍ବଲପୁର ସମଲେଇ ମନ୍ଦିର ପାଖକେ ଆସବେ, ତାଙ୍କର ଦୁକାନଟା ଅଛେ, ଆଉ ଆସଲେ କଲ୍ କରବେ ଯେ ନାନୀ ନିଆ ଯାଇକରି ରିସିଭ କରି ଆନବେ। ଆଉ ଅନଲାଇନ ଯେନ୍ ମାନେ ମଗାବାର ଲାଗି ଚାହୁଁଛନ୍, ଯେନ୍ ଶାଢ଼ୀ ବି ପସନ୍ଦ ଲାଗବା, ସ୍କ୍ରିନଶଟ କରବେ, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟ ପଠେଇକରି ଆପଣ ଆଡ୍ରେସ ପେମେଣ୍ଟ ଦେଲା ବାଦ ଆପଣଙ୍କର ଘର ଯାଇକି ଶାଢ଼ୀଟା ପହଞ୍ଚେଇ ଦେବେ ନାନୀ। ଆଉ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର ଚ୍ୟାନେଲକେ ପହଲା ଥର ଦେଖୁଛନ୍ ବେଲେ ୟୁଟ୍ୟୁବରେ ସବସ୍କ୍ରାଇବ କରୁନ୍, ଆଉ ଯଦି ଫେସବୁକ୍ ଦେଖୁଛନ୍ ପେଜକେ ଫଲୋ କରୁନ୍। ଆଉ ଇଟା ମାନେ ବି ଦେଖୁନ୍, ଇ କଲେକ୍ସନ ମାନେ ବି ତ କେତନି କେତେ କଲେକ୍ସନ ଅଛେ, ଆପଣମାନେ ଦୁକାନ ଭିଜିଟ କରୁନ୍, ସବୁ କଲେକ୍ସନ ଆପଣମାନେ ନିଏ ନିଏ ଦେଖି ପାରବେ। ଆମେ ତ ଲିମିଟେଡ କଲେକ୍ସନ ତାଙ୍କର ଇ ଭିଡ଼ିଓରେ ଦେଖେଇଛୁ, ଷ୍ଟକ୍ ତ କେତନି କେତେ ଭରିଛେ। ତ ଇ ଭିଡ଼ିଓ ଏଣ୍ଡ କର୍ମା, ଫିର୍ ମିଲବା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ। ଜୁହାର।